ଆଜକା ମୁଇଁ ବନଉଥିଲି ଇଟା କୁନ୍ଦ୍ରୁ ଭଜା ଆଉ ଇଟା ଲାଲି ଭାଜି। ପୁରା ଫ୍ରେଶ୍ ଅଛେ ଦେଖୁନ୍, 2 ଦିନ ହେଲା ନ, ବାକି ଫ୍ରିଜ୍ ଥି ରଖଲେ ତ ଫ୍ରେଶ୍ ନ ଥିସି। ଆଉ ତାର୍ ପରେ ଇଟା ଭାତ୍ ଦାଏଲ୍ ବସିଥିଲା, ଆଉ ଇଟା ମୁଇଁ ଶାଗ୍ କେ କିନି ଧୁଇକିରି ନା କାଟବାର୍ ଆଘୁ, ମାନେ ବାଛି ବୁଛା ଦଉଛେଁ, ପଛେ ଧୁଇମି କହେଲି। ଆଉ ପହେଲା ବାଛି ବୁଛା ଦେଲି କାଟି କୁଟା କରି, ତାପରେ ଧୁଇଲି। କାଟି କୁଟା କରି ଧୁଇବ ଶାଗ୍ କେ ବେଲେ ଟିକେ ମାନେ ତାର୍ ସବୁ ଜିନିଷ୍ ପଲେଇ ଯାଏସି କହେସନ୍। ବାକି ମୋର୍ ଅଭ୍ୟାସ୍ ଅଛେ ଯେ କିନି ମୁଇଁ ଆଘୋ କାଟସି, ତାପରେ ଧୁଇସି। ବାକି କାଟିକିରି ଧୁଇବାର୍ କଥା, ସରି, ଧୁଇକିରି କାଟବାର୍ କଥା। ତ ଏଇଟା ଦେଖ ପନିଖି, ମୋର୍ ପନିଖିଟା କିନି ଅନଲାଇନ୍ ଥୁ ମୁଇଁ ମଙ୍ଗେଇଥିଲି, ତ ବହୁତ ବଢ଼ିଆ ବାହାରିଛେ। ଆପଣମାନଙ୍କୁ ଦରକାର ଯଦି ୟୁଟ୍ୟୁବରେ ଦେଖୁଛନ୍ ବେଲେ ଏଫିଲିଏଟ୍ ପ୍ରଡ଼କ୍ଟରେ ଦେଇ ଦେଇଛେଁ, ଦେଖି ପକାବେ। ତ ଦେଖ, ଏଇଟାକେ କୁଟକୁଟି କରି କାଟି ଦେସି, ଆଉ ତାରପରେ କିନି ଏଇଟାକେ ମୁଇଁ ବାଇଗନ୍ ଆଉ ଲେସୁନ୍, ବରି, ପାତଲଘଣ୍ଟା ଏଇଟା ମାନେ ପରଝି ପୁରଝା କରି ମୁଇଁ ରାନ୍ଧସି ଲାଲି ଭାଜିକେ। ଆମର୍ ଇନ କେନ୍ସି ବି ଶାଗ୍ କେ କିନି ଭାଜ୍ମୁ ନା କହନ୍, ରାନ୍ଧମୁ କହେସନ୍ ଆମର୍ ଛତିଶଗଡ଼େ। ଯେନ୍ ମାନେ ଛତିଶଗଡ଼ର ସେମାନେ ଜାନୁଥିବେ। ତ ଏଇଟା ଦେଖ, ତିନ୍ ବିଡ଼ା ଶାଗ୍ ଥିଲା, ତ ତାର ଢେଁଟି ଢୁଁଟା ସବୁ ଦେଇଦେଲି।